ଏ, ମଜାକ ନାଇଁ କର, ମୋର ଛେଲ ହଜିଛେ, ମତେ କେନ୍ତା ଲାଗୁଛେ ଜାନିଛ? ମୋର ଛେଲ ଦେଖଲ କାଁ ଗୋ? କେନ୍ ଆଡ଼େ ଯାଇଛେ ରେ? ସତ୍ ସତ୍ କହ, ମୋର ବୁଆ ଧୁମ୍ ପିଟବା ନାଇଁ ତ। କେନ୍ ଆଡ଼େ? ଶୁନ ତ, ଟିକେ ବଜାବ କେଁ? କାହିଁ ଗଲେ ବୁଆ, ଅଛନ୍ କି ନି? ହଁ। ଏ ମେ, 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 ମେ ରଡୁଥିଲା, ମୋର ଛେଲ୍ ଦେଖ ତ କାହିଁ ଗଲା। ଏ ବୁଆ, ଇଟା କାଣା ହେଲା, ମୋର ଛେଲ୍ କାଣା ହଜିଗଲା। ହେ ମେ, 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 ମେ ରଡୁଥିଲା, ମୋର ଛେଲ୍ ଦେଖ ତ କାହିଁ ଗଲା। ଏ ବୁଆ, ଇଟା କାଣା ହେଲା, ମୋର ଛେଲ୍ କାଣା ହଜିଗଲା। ମୋର ବୁଆ ମୋର ପିଠିଟା କରବାରେ ଲାଲ। ଏ ମୋର ଛେଲ ରେ ଛେଲ, ଆଖାଏ ବୁଡାଲ। ଏ ମୋର ଛେଲ ରେ ଛେଲ, ଆଖାଏ ବୁଡାଲ। ଏ ନନି। ଏ ବୁଆ। ଅଟକ, ଅଟକ। ଛେଲ ଦେଖିଲୁ? ରହ ବୁଆ। ଦେଖିଲୁ? କେନ୍ ଆଡ଼େ? ହେଆଡ଼େ ଯାଇଥିବା। ଦେଖଲ କାଁ ମୋର୍ ଛେଲ୍? ଉପରେ କାଁ? ହଁ, ଉପରକେ ଯିମି ଯେ। ହେଆଡ଼େ କାଁ? ହଁ, ବୋଇଲେ ହେଆଡ଼େ ଖୁଜମି ରେ ବୁଆ, ମରି ଯିବା। ହାତ ଆଲୋ, ଆଲୋ। ଆଲୋ, ଆଲୋ। ଏ, ହାତ ମିଲଉଛ। ମୋର୍ ବୁଆ ଯାସି ଛେଲ୍ ଯଦି ନାଇଁ ପାନି ବୋଲେ ମୋର୍ ବାପା ମତେ କେନ୍ତା ପିଟବା ଜାନିଛ? ଆଲୋ, ଆଲୋ। ଏ ବୁଆ, ମରି ଗନି ରେ ବୁଆ, ଇଟା ମୁଇଁ। ଦେଖିଛୁ କାଁ ରେ? ଦେଖିଛୁ କାଁ? ରହ ରେ। ତମେ ଦେଖିଛ କାଁ? କେନ୍ ଆଡ଼େ? ଏ ବୁଆ, ଛାଡ଼, ଛାଡ଼। ଛେଲ୍ ଖୁଜମି ହୋ, ଛାଡ଼। ଦେଖ, ଦେଖ, ଧରି ପକଉଛ ନା ରେ। ହଁ, ହାତ ପଛେ ମିଲାମି ଯେ, ରହ ରେ, ମୋର୍ ଛେଲ୍ ହଜିଗଲା ରେ ବୁଆ, ମରିଗନି ଟା। ଅବା ଦେଖିଛ କାଁ? କେନ୍ ଆଡ଼େ ହାତ ଟେକ ତ? ବୁଆ, ହେ ଭିତରକେ କେନ୍ତା କରି ଯିମି ହେଟା? ଏ ବୁଆ, ମରିଗନି ରେ ବୁଆ। ଆଲୋ, ଆଲୋ। ଆଲୋ, ଆଲୋ। ଏ ବାବୁ! ବାବୁ, ପାଟ୍ ସାଟ୍ କିଛି ନି, ଖାଲି ଛେଲ୍ ଚରୁଆ, ମାଇପର୍ ଛେଲ୍ ଚରୁଆ। ୟୋ, ଛେଲ୍ ଚରୁଆ କାକେ କସୁ ରେ, ଛେଲ୍ ଚରୁଆ କାକେ କସୁ ବା? ଏବେ ପଢ଼ା ଲିଖା କରି କରି ଚାକରି ନକରି କରବେ। ଏ ବୁଆ, ପଢ଼ଲେ ମୁଇଁ କାଣାଟା କରମି ଯେ ବା? ପଢ଼ଲେ କାଁ କରବୁ? ଏବେ ବେଡ଼ା ପଢ଼ଲେ ପଇସା କମାବୁ। ବା, ପଇସା କମାଲେ କାଁ କରମି? ଆରାମ କରବୁ। ଆରାମ ତ ହେନ୍ତା ହି, ଆରାମ କଲେ ମୁଇଁ କାଁ କରମି? ଆରାମ କଲେ କାଁ କରମି ବୋଲଛି। ଆରାମ କଲେ, ଆରେ ବେଡ଼ା, ପାଠ ପଢ଼ଲେ ଭଲ୍ ଚାକରିଟେ କରବୁ। ଚାକରି କଲେ କାଁ କରମି? ଚାକରି କଲେ ପଇସା କମାବୁ। ପଇସା କମାଲେ କାଁ କରମି ବା? ପଇସା କମାଲେ ଘରେ ଖାଇ ପିଇ କରି ଆରାମ ସେ ଶୁଇବୁ। ଏ ବୁଆ, ହେଟା ତ ମୁଇଁ ଛେଲ୍ ଚରେଇ କରି ବି ଆରାମ ସେ ଖାଇ ପିଇ କରି ଶୁଇସି ବେ। ଛେଲ୍ ଚରୁଆ, ଛେଲ୍ ଚରୁଆ କାକେ କହୁଛୁ? ଆର୍ ଥରେ ଅତି ଯଦି ଛେଲ୍ ଚରୁଆ କଲେ ପିଟମି ପୁରା, ଜାନଛ କି ନି? ଏ କହେମୁ ଛେଲ୍ ଚରୁଆ ବୋଲି, କାଁ କରବୁ ତୁଇ କହ? ପୁରା କେଚମି ବେ, ପୁରା କେଚମି, ମୁଇଁ କେନ୍ତାଟା ନାଇଁ ଜାନବାର୍। ପୁରା ମାରମି, ଜାନଛ। ଧର, ଧର, ଦେଖ, ପିଟସି। କେନ୍ତା ପିଟସି। ଏ ବୁଆ, ଏ ବୁଆ ଗୋ, ଏ ବୁଆ, ଏ ବୁଆ ଗୋ, ଏ ବୁଆ, ଏ ବୁଆ, ଏ ବୁଆ ଗୋ, ଏ ବୁଆ ରେ, ଘୋଚ ରେ, ଦେଖ ରେ। ଏ ବୁଆ, ଶଲେ ମତେ ପିଟବ ତମେ, ମତେ ତମେ ପିଟବ, ୟାଛିନ୍ କେଚି ଦେମି ପୁରା। ଶଲେ, ଭାଗ ଶଲେ। ପିଟୁଛ ତାକେ। ଆର୍ କାନେ ପିଟମି କାଁ, ଛାଡ଼ି ଦେମି କାଁ? ପୁରା ନାଇଁ ଜାନି, ପୁରା କେଚି ଦେମି, କେଚି ଦେମି, ପୁରା ନାଇଁ ଜାନି, ପୁରା ଧୁମ୍ ପିଟମି ରେ। ସଇ ମା, ଏ ବୁଆ ଗୋ, ଏ ବୁଆ, ଏ ଶଲେ, ଏ ଭଗବାନ। ଏ, ଆମର ସେମାନଙ୍କୁ ମାଇକ୍ ଦିଅ ତ। ହଁ, ମାଇକ୍ ଟେ ଦିଅ ପହେଲା। ହଁ, ଉପରକେ ଯିମି, କାଁ ହଉଛୁ ବତି? ଦେଖ ନୁ, କେନ୍ତା ଲାଗୁଥିଲା ମାଡ଼ କାନି ଜାନିଛ? ହେ ବୁଆ ଗୋ। ଏ, ଦେଖ ତ, ମୋର୍ ଛେଲ୍ ହଜି ଗଲା। ଆର୍ ମତେ ଯେ ପିଲାମାନେ ଆଇକରି ଦୁର୍ମି ଦେଲେ ଯେ, ଦେଖ ତ, ମା କହୁଛନ୍, ଏ, ଦମ୍ ଅଛେ ବୋଲେ ଷ୍ଟେଜ୍ କେ ଆସ ରେ। ଦମ୍ ଅଛେ ବୋଲେ ଷ୍ଟେଜ୍ କେ ଆସ ଆର୍ ପିଟବ। ଏ, ଆ ତରେ, ଆ ଦେଖବୁ, ରହିଥା ତରେ। ଏ ବୁଆ, ଏ, ମଜାକରେ କହିଦେଇଥିନି ବେ ବେଡ଼େ। ମଜା। ମଜାକ। ମଜାକ। ଏ ବୁଆ। ଆଜ୍ଞା, ଆଜ୍ଞା, ଟିକେ ରହ, ଟିକେ। ମହାରାଜ ଆବେ। ମହାରାଜ ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। ଭଲେ ଥ, ଭଲେ ଥ, ଭଲେ ଥ। ମୁଇଁ ଟିକେ ହେତାକେ ଟିକେ ପିଟମି ଆଜ୍ଞା? ହଁ, ପିଟଲେ କାଣା ହେବା? ଛୁଆମାନେ ବିଲେ ଆମେ ମାନେ ନା, ହେନ୍ତା ମାଡ଼ ଟିକେ ହେଇଯାଉଛେ, କାର ଯାଉଛେ। ଠିକ୍ ଅଛି ଆଜ୍ଞା। ମୁଇଁ ଟିକେ ପିଟୁଛେ ଆଜ୍ଞା। ହଁ, ନିର୍ଦ୍ଧିମିଆ ଦୁର୍ମି ନିଅ ଘାଏ। ଆହା ଦେ ଦେଲେ ନ ଅଳ। ର, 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 ର। ଏ ବା, ଇ ପାଖ, ଇ ପାଖ, ର। ଏ, ଠା, ଠା, ଠା। ଇନ ପିଟ, ଇନ ପିଟ। ମନ ପୁରା କେଚମି, ପୁରା ମାରମି, ପୁରା କେନ୍ତା ଆସିଗଲେ। ପୁରା କେନ୍ତା କେଚମି। ଏ, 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 ବୁଆ, ଏ, କାଁ ମାରଲା ରେ? ଏ, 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 କାଁ ମାରଲା ରେ? ତୁଇ କେବେ? ଏ, ବୁଆ, ଏ, ବୁଆ, ଏ, ବୁଆ। ଆଗୁ ଛକନି ବା। ପୁରା କେଚମି ନି ଜାନି ପୁରା। ପୁରା ହଟ୍ ସାଲା। ହଟ୍ ସାଲା, ମୋର୍ ସାଙ୍ଗେ ଲାଗବୁ ବେ। पुष्पराज नहीं झुकेगा साला। नहीं झुकेगा तो मैं क्या करेगा? ସାଲା। ଏ ବାବୁ, ପିଟୁଛେ ରେ, ଭାଗବାରଟା ବେଟର ହେ। ସାଲା, ସାଲା ପୁଷ୍ପରାଜ ଝୁକେଗା ନାହିଁ। ଲେକିନ କାଁ କରବୁ? ମୋର୍ ବୁଆ ଆଛିନ୍ ବୋଲେ କେଞ୍ଚି ଦେବା ଯଦି ଛେଲ୍ ଦେନି ବେଲେ। ଆଲୋ, ଆଲୋ। ଆଲୋ, ଆଲୋ। ଏ ଦେଖଲ କାଁ? କେନ୍ ଆଡ଼େ? ଓ ର, ତମେ ଖାଲି ଠେଉଛ। ଆଲୋ, ଆଲୋ। ବାପା ଲୋ। ଏ ବୁଆ, କାହା ଠାନେ ମାର୍ ଲାଗୁଥିଲୁ ତୁଇ? ମୁଇଁ ଯାହା ତାହା ଲାଗା, ତୁଇ ମତେ କାଏଁ କହବା? ବାପା ହୋ କି ଯେ ହଁ। ଏ, କାହା ଠାନେ ମାର୍ ଲାଗୁଥିଲୁ ପୁଅ? ହେ, ପିଲାମାନେ ମୋର୍ ସାଙ୍ଗେ ଲାଗୁଥିଲେ ବୋଲେ ନା ପିଟମି କାଁ? ହେନ୍ତା କାଏଁ? ଆର୍ କାଁ, ମୁଇଁ ପୁରା ଧୁମ୍ ପିଟସି। କାଁ ହେଲା ମାର୍ ଲାଗୁଥିଲେ? କାଁ ହେଲା ଯେ ମାର୍ ଲାଗୁଥିଲେ ବୋଲେ? ମତେ ପାଠ୍ ପଢ଼ ବୋଲେ, ମତେ ତ ପାଠ୍ ପଢ଼ବାର୍ ଲାଗି ଟିକେ ବି ମନ୍ ନାଇଁ ଲାଗେ ଆରୁ। ଇ ବୁଆ, ତୋତେ ପାଠ୍ ପଢ଼ାଲେ ଟିକେ ମନ୍ ନାଇଁ ଲାଗେ? ନାଇଁ। ବା, କେନ୍ତା କରି ହେବା ଇଟା? କେନ୍ତା କରି ହେବା ବୋଲେ, ମତେ ତ ପଢ଼ବାର୍ ଲାଗି ଭଲ୍ ନାଇଁ ଲାଗେ। ମୁଇଁ ଖାଲି କିନି ପିଟମି ବାପା। ଏ ବାବା, ଏ ବାବା। ପୁରା ଏ ବାବା। ହେଲା, ହେଲା, ହେଲା। ଏ ବୁଆ, ଏଡ଼କି ଅନ୍ୟାୟକାରୀ ପୁଅଟେ ପାଇନି ଇଟା। ମତେ କିନି ବାପା। ମୋର୍ ଜୀବନ ପୁରା ଖାଇ ଗଲା, ହଁ। ହଁ, ମତେ କିନି ପିଟବାର୍ ଲାଗି ଖାଲି ଭଲ୍ ଲାଗ୍ସି। ତୋତେ ପିଟବାର୍ ଲାଗି ଭଲ୍ ଲାଗ୍ସି? ହଁ, ଧୁମ୍ ପିଟସି। କାଣା ଖାଇକରି ତୋର ମା ଜନମ କରିଥିଲା ଯେ ବୁଆ ଗୋ? କାଣା ତମେ ମତେ ଦେଖ, ସବୁବେଲେ କାଲୁ କାଲୁ ଭି ବୋଲସ। ମୋର୍ ମା କାଣା ଖାଇ ଦେଇଥିଲା ଯେ ମତେ କାଲୁ ବୋଲସ, ଜାନିଛ ତେବେ? କାଣା ଖାଇଥିଲା? ମତେ ତ ଯାହା ଲାଗୁଛେ, ମୋର୍ ମା ବିରି ବରା ଗୁଟେ ଖାଇ ଦେଇଥିଲା ଲେଖେ ଲାଗୁଛେ। ହେଥିର୍ ଲାଗି ମୁଇଁ କିନି କାଲୁ ହେଇଗଲି। ଯଦି ଫେୟାର ଆଣ୍ଡ ଲଭଲି ଟିକେ ଖାଇଥିଲା ବେଲେ ମୁଇଁ ପୁରା ଗୁରା ଦଗଦଗା ହେଇଯାଇଥିତି। ସତ୍ କଥା ପଦେ କହିଲୁ। ତୁଇ ମୋର୍ ମାକେ ଫେୟାର ଆଣ୍ଡ ଲଭଲି କାଁ ନି ଘିନି ଦେଇ? ତୁଇ ମୋର୍ ମାକେ ଫେୟାର ଆଣ୍ଡ ଲଭଲି କାଁ ନି ଘିନି ଦେଇ କହ? ଟିକେ ନିଶତ ଥିନି ରେ, କାମ କମାନି ନାଇଁ କରୁଥାଇ, କେନୁ ପାଏମି? ଆଜି ତୋର୍ ଲାଷ୍ଟ ଦିନ ଆ ବାପା, ତୁଇ ଆଜି ମୋର୍ ହାତୁ ମରିଯିବୁ। ଏ ବୁଆ, ତୁଇ ହେନ୍ତା କରବୁ କାଏଁ? ପୁରା ଧୁରକୁଟା ପିଟମି। ଏ ପୁଅ, ଏ ପୁଅ, ପୁରା ରେ ବାବା, ଏ ବାବା, ଏ ବାବା, ଏ ବାବା। ତୋତେ ଆଜି ଏ ବାବା, ଏ ବାବା, ଏ, ଏ, ଏ। ବାବା, ମୋର୍ ପୁଅ ଲାଗି ଗଲି ନ କାବା। ଭଲେ କଥା। ଏ ବାବା, ଏ ଦେଖ, କେଡ଼େ ଉଦୁର୍ଛା ପୁଅଟେ ପାଇଛେଁ ଇଟା। ଏ ବାବା, ତମର ପୁଅ ହେ? ଏ ବାବା, ମହାନ ଖତରା, ବାବା ମାନକେ ବି ନାଇଁ ଛାଡ଼ବାର, କୁଟି ଦେଲା ରେ, ମାର ମନା ମଚକି ଗଲା। ଏ ବାବା, ହଁ। ଇଟା କେନ୍ତା କଲେ ମୋର୍ ପୁଅ ଭଲ୍ ହେବା? ଭଲ୍ ହେବା, ତମର ବାବା ଭଲ୍ ହେବା। ଏ ବାବା, ତମେ କେନୁ ଆଇଛ? ମୁଇଁ ହେ ତୋରା ପଟିଆ ଆଡ଼ୁ ଆଇଛେଁ। ହେନ୍ତା କେଁ? ହଏ। ସେଟା କାଣା ଧରିଛ ବାବା? ଯେ ମା, ଇଟା ମୋର୍ ଅସ୍ତ୍ର ଗୋ। ଏ ବା, ଅସ୍ତ୍ର ଗୁଟେ ଧରିଛ? ହଏ। ଏ ପୁଅ ତର୍କି କନା ଥା, ଅସ୍ତ୍ର ଧରିକରି ଆଇଛ। ଯେ ବାବା, ହେ ଅସ୍ତ୍ରରେ କାଁ କରସ? ଏ ମା, ଅସ୍ତ୍ର ଥି କାଁ କରସନ୍? ଏ ମା, ଇଟା ମୋର୍ ମେନ୍ ଅସ୍ତ୍ର। ଏଥି ଯେତେ ଭୂତ, ପ୍ରେତ, ଟଣେଇ, ଚିରିଙ୍ଗୁଲ ଯେତେ ଧୁକି ଦେମି ତାର୍ ଛିନ୍ ଛତର ପଲେଇ ଯାଏସନ୍। ସତେ କାଁ? ଯେ ଶୁନ ତ, ହଁ। ଇ ମୋର୍ ପଛୁଆଡ଼େ ଟିକେ ଗହଦୁଛେ, ଟିକେ ଧୁକ। ହେଟ୍, ହେଟ୍, ଯା। କେନ୍ତା କଥା କହସ ଗୋ? ଯେ ବାବା। ହଁ। ଏ ପୁଅ, ହଁ। ବାବା ଗୁଟେ ଆଇଛନ୍ ଦେଖୁଛୁ, ଜୁହାର ଜୁହାରି ଗୁଟେ କର ରେ। ଜୁହାର କରମି କି ପିଟମି? ଜୁହାର କର। ଜୁହାର ବୋ। ହେ ଦେ, ହେନ୍ତା ଜୁହାର କରସନ୍ କାଁ ହୋ? ଦଣ୍ଡବତ ହେବା ଯେ। ବଏଲେ ପିଟମି କାଁ? ବଏଲେ ପିଟମି ସେ। ଏ ବା, ଏ ମା, ଶୁନ ତ। ହଁ। ଏ ବାବା, ଏ କାଁ କରି ପିଟୁଛୁ? ମତେ ପଛେ ଟିକେ ପିଟି ଦେ ରେ ବୁଆ, ବାବାକେ ନେଇ ପି। ତତେ ପିଟମି? ଠିକ୍ ଅଛେ, ତତେ ପିଟମି। ଏ ବାବା। ହଁ। ଯେ ନା, ନା ହୋ ଆଜ୍ଞା। ତମର ଇ ପୁଅକେ କାଏଁ ଯେ ପିଟୁଛ, ଏତେ ଉତ୍ପାତ କାଏଁ ଯେ ହେଇଯାଉଛେ? କିଏ ଜାନେ ପରେ ଇଟା କେନ୍ ଜନ୍ମେ କାଁ ପୁଣ୍ୟ କରିଥିନି ଯେ ଏନ୍ତା ପୁଅଟେ ପାଇନି। ପାପ କାମ କରିଥିନି ବଏଲେ ଏନ୍ତା ଭଲ୍ ପୁଅଟେ ପାଇଥିତି। ହଏ, ହଏ, ନା ରେ ବାବୁ। କାଣା? ତୁଇ କାଏଁ ଯେ ଏନ୍ତା ଉତ୍ପାତ ହେଛୁ କା? ଏ ବା ଉତ୍ପାତ ବଏଲେ ମୋର ଖାଲି, ମୋର ଭଲ୍ ଗୁଣ କାହାକେ ନାଇଁ ଦିଶେ ବୋ, ଖାଲି ମୋର ଉତ୍ପାତ ଗୁଣ ଖାଲି ତମକୁ ମନକୁ ଦିଶି କା ବା? ହେ, ହେଦେ ଭଲ୍ ଗୁଣ ଅଛେ ଆର୍ ତୁମେ ହେନ୍ତା କେନ୍ତା କହସ ଗୋ? ମୋର୍ ପୁଅ ଟିକେ ରଚେ ପାଠ ଲେକିନ୍ ପଢ଼ିଛେ ବୋଲା। ଟିକେ ରଚେ କାଣା ବୋଲଛୁ? ଟିକେ ରଚେ କାଣା ବୋଲଛୁ? ମୁଇଁ ତ କେତେ କେତେ ପାଠ ପଢ଼ସି ଆରୁ। ପାଠ ପଢ଼ିଛେ? ହଁ। ବାବା, ମୋର୍ ପୁଅ ଇଂଲିଶ ବି ବଢ଼ିଆ କହେସି, ଦେଖ, ପଚରେଇ ଦେମି ତମର ହେବାଲା ଗୁଟା ଗୁଟା ତାର କହିଦେବା। ବୋଇଲେ ପରୀକ୍ଷା କର୍ମା? ହଁ। ପରୀକ୍ଷା। ଏ ପୁଅ, ମୋର୍ ନାଁ ରୋଶନ କରବୁ, ମୋର୍ ନାଗିନୀ କଟାବୁ ଗା। ହଁ। ଯେ ଇଂଲିଶ ପଦେ ପଚରି ଦେମି ନାଇଁ କାଁ? ପଚରା। ଯେ ଇଂଲିଶ ଜାନିଛୁ କାଁ ପୁଅ? ହଁ, ଜାନିଛେଁ ତ। କହିଦେ ବାବା ଶୁନବା, ଇଂଲିଶ କହ। ହଁ, କାଣା ABCD କହମି? ହଁ, ABCD କହ। ଜାନିଛେଁ ଯେ। A B C D E F G H I J K L M N K L W, ଲୁହାଟିନ୍, ବାଲ୍ଟିନ୍, 17। ଇଏ, ଇଏ, ଇଏ। କ, ଖ, କ୍ଷ। ଇଏ ମାଗୋ। ନା ଗୋ, ଠିକ୍ କରୁଛେ। ଯେ ବାବା, ମୁଇଁ ଓଡ଼ିଆ ମାଇକିନା ଗୁଟେ ବିହା ହେନି ଯେ ଟିକେ ଏନ୍ତା ବଲ ତ। ଯଦି ହେ ଇଂଲଣ୍ଡ କି ଲଣ୍ଡନ ଆରୁ ବିହା ହେଇଥିତି ବୋଲେ ଫଟିକ୍ ସେ କହିଥିତା। ହଏ, ତମେ ବି ତ ଇଂଲିଶ କୋଶ୍ଚିନ୍ କରୁଛ। ଆରେ ଆମେ ସାଂସ୍କୃତିକ ଲୋକ, ଆମର ହିସାବର କୋଶ୍ଚିନ୍ ପଚରାବ ବୋଇଲେ ସିନା ହେବା। ଇ ବାତ। ଖାଣ୍ଟି ଓଡ଼ିଆରେ। ତୁମେ ବି ପଚରାବ? ମୁଇଁ ପଚରାମି, ଦେଖ କେନ୍ତା କହେବା ଦେଖ। କହବୁ ରେ ପୁଅ। ତମେ ବୁବୁରାକେ ଇଂଲିଶ ପଚରେଇ ଦଉଛ। ଇଟା କାଁ ଇଂଲିଶ ଜାନିଛେ? ଆଚ୍ଛା ବାବୁ। ହଁ, କାଁ ବୋଲଛୁ? ବୁଆ ଗୋ, ହଁ, ସିଧା ସିଧା ପଚରାମି। କହେବୁ ମୋର୍ ସୁନା। ପଚରା ବୋଲେ ପିଟମି ନାହେଲେ, ଜଲଦି ପଚରା। ହଁ, ହଁ, ହଁ। ଇ ଶୁନ ତ, ହଁ। ଇ ବଢ଼ଲ ଖାଇସୁ କାଁ ପୁତା? ହଁ। ଖାଇସୁ? ଇ ବଢ଼ଲକେ ଓଡ଼ିଆରେ କାଣା କହେସନ୍? ବଢ଼ଲକେ ଓଡ଼ିଆରେ? ହଁ। ବଢ଼ଲ। ବଢ଼ଲ। ହେଟା ସମ୍ବଲପୁରୀ ଥି କହେଲୁ ରେ ମୁରୁଖ। ବୁଆ, ବଢ଼ଲକେ ଓଡ଼ିଆରେ କାଣା କହେସନ୍ ସେ? ବଢ଼ଲକେ ଓଡ଼ିଆରେ କହେସନ୍ ଆତ। କାଣା? ଆତ। କହ ତ। କହବୋ? ଡାକଲା କହବା ନି ତ ପିଟମି ଫେର୍। ଆରେ ମୁରୁଖ, ବଢ଼ଲକେ ଓଡ଼ିଆରେ ଆତ କହେସନ୍। ବୁଆ ଗୋ, ବଢ଼ଲକେ ପୁରା ଓଡ଼ିଆ ଥି ପୁରା ଆତ ବୋଲସନ୍। ହଏ। ବୋଇଲେ ମାଜାକେ ତ ଜାତ ବୋଲଥିବେ। ଆର୍ ବୁରୋକେ, ଆରେ ବାବୁଆ। କଥା କହେସି। ତମେ ଦୁହିଟା ମତେ ବହୁତ ପ୍ରଶ୍ନ ପଚରୁଛ। ମୁଇଁ ତମକୁ ଗୁଟେ ପ୍ରଶ୍ନଟେ ପଚରାମି କେଁ? କାହାକେ, ମତେ କି ତାକେ? ପହଲା ତ ମୋର୍ ବାପାକେ ପଚରାମି। ହଁ, ପଚରା। ବୁଆ, ଇ ପୁଅ ହେଇକରି ବୁଆକେ କ୍ୱେଶ୍ଚନ ପଚରାବୁ? ଆର୍ କା, ତୁଇ ତ ମତେ ବଡ଼ା ଇଂଲିଶ ଇଂଲିଶ ବୋଲଥିଲୁ କେଁ? ପଚରା। ଆଚ୍ଛା, ମୁଇଁ କହୁଛେଁ, ମୁଇଁ ସମ୍ବଲପୁରୀ ଥି କହୁଛେଁ, ତୁଇ ତାକେ ଇଂଲିଶ ଥି କହେବୁ। ଠିକ୍, ଠିକ୍। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆର୍ ସୁନ୍ଦରୀ ମାଝି ଗୁଟେକେ ଭଲ ପାଇଥିଲି, ମୁହେଁ ପାଡ଼ି ଦେଇ ଚାଲିଗଲା। ହେଟାକେ ଇଂଲିଶ ଥି କହ। ଇଏ ବୁଆ ଗୋ, ହେନ୍ତା ଇଟା ଇଂଲିଶରେ କହେମି ଇଟା? ଏ ମା, କହ, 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 କହ। ବାବା, ଟିକେ ହେ ତମର ଅସ୍ତ୍ର ଟିକେ ଢୁକି ଦିଅନି ଯେ ମୋର ମୁଡ଼ା ଟିକେ ବୁଦ୍ଧି ଆଏବା। ନାଇଁ ଜାନି? ନାଇଁ ଜାନି। ହଁ, ବଏଲେ ହେଟା ମୁଇଁ କହୁଛେଁ, ଦେଖ। ଦେଖ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ୟେସ୍। ସୁନ୍ଦରୀ ମାଝି ଗୁଟେକେ ଭଲ ପାଇଥିଲି, ମୁହେଁ ପାଡ଼ି ଦେଇ ଚାଲିଗଲା। ଏଟା ଇଂଲିଶ ଥି କହେମି। This is a ପାହାଡ଼ ଏଣ୍ଡ ପାହାଡ଼ ମେଁ ବନାଇ ଘର। वाह। ବ୍ୟୁଟିଫୁଲ ମାଝି ବିହା ହୋଇ, ମୁହଁ ମେଁ ପାଡ଼ ଦିଆ ଭର ଭର। ମାଲା ରେ। ଏକ ନମ୍ବର। ଏ ମା, ବଢ଼ିଆ କହୁଛେ। ଆର୍ ଗୁଟେ ତମକୁ ପଚରାମି ନା? ଇ ମା, ମତେ ଫେର୍ କୋଶ୍ଚିନ୍। ତମେ ବି ହେନ୍ତା କିନି ଇଂଲିଶ ଥି କହେବ। ମୁଇଁ ବି? ହଁ। ଆମ୍ ଗଛକେ ମାନି ଲେଦା। ୟେସ୍। ଲେତି ପଡ଼ଲା ଗଦା ଗଦା। ହଁ, ହେଟାକେ ଇଂଲିଶ ଥି କହ। ଆମ୍ ଗଛକେ? ମୁଇଁ ତ ଇଂଲିଶ ମୂଲେ ନାଇଁ ଜାନେ ଗୋ। ତୁଇ କହିଦେ ରେ ପୁଅ। ହଁ, ମୁଇଁ କହୁଛେଁ। ଆମ୍ ଗଛକେ ମାନି ଲେଦା, ଲେତି ପଡ଼ଲା ଗଦା ଗଦା। ଇଟାକେ ଇଂଲିଶ। ହଁ। I am ଫିକିଂ ଏ ବାଡ଼ି। ହଁ। ଏଣ୍ଡ ବାଡ଼ି ଗୋଇଂ ଉଡ଼ି ଉଡ଼ି। ହଁ। ଏଣ୍ଡ ଗଛେ ବାଜି ଲେତି ଝଡ଼ି। ଝଡ଼ି? ଲେତି ଝଡ଼ି ପଡ଼ି ଖାଇ। ଇଏ ଯେ ଶୁନ ତ, ଇ ବଢ଼ିଆ କ୍ୱେଶ୍ଚିନ୍ ଆନ୍ସର କରୁଛେ, ବନେ ବୁଦ୍ଧି ଅଛେ। ଇତାକେ ଖାଲି କିନି ମତେ 2 ଦିନ ଟାଇମ ଦେଇ ଦିଅ। ସୁଧରେଇ 2 ଦିନ ହେଇପାରେ। ମୋର ପୁଅକେ 2 ଘଣ୍ଟାରେ ଭଲ କରବ ବୋଇଲେ କର। 2 ଦିନ ଦିନେ ହେଇପାରେ। ହଁ, ହଁ, 2 ଘଣ୍ଟାରେ କରିଦେମି। ଏ ବାବୁ, ତୋର ହାତ ଟିକେ ଦେଖମା। ହାତ ମୁଇଁ ନାଇଁ ଦେଖା, ମୁଇଁ ଗୋଡ଼ ଦେଖାମି। ଏ ବୁଆ, ଏ ବୁଆ, କାଇଁ କରି ଏନ୍ତା ଉତୁରି ଯାଉଛୁ? କାଣା? ହାତ ଟିକେ ଦେଖେ। ହାତ ଟିକେ ଦେଖା। ହାତ ମୁଇଁ ନାଇଁ ଦେଖା। ମୋର ରଜା, ଦେଖେଇ ଦେ। ମୁଇଁ ହାତ କେନ୍ତା କରିଦେମି, ନାଇଁ ଦେଖା। ଦେଖା ରେ ବୁଆ, ଦେଖା ରେ, ସୁନା ମୋର ଧନ ମୋର ବାଛି। ଟିକେ ଟେଢ଼ା ଅଛେ, ଛାଁଚ କର୍ମା। ହେନ୍ତା ତ। ହଁ। ଯେ, ବାବା, ହଁ। ମୋର ପୁଅର ଆଁଖ୍ ବି ଟିକେ ଦେଖ, ଆଁଖ୍ ଚିରି ଚିରି ଟିକେ ଦେଖ। ଆଁଖ୍ ମୁଜି ଦେମି ମୁଇଁ। ମୁଇଁ ମୁଜି ଦେମି, ବିଲକୁଲ ନାଇଁ ଦେଖା। ଏ ଆଁଖ୍ ଦେଖଲେ ତ କହେମି। ନା, ନା, ମୁଇଁ ମୁଜି ଦେମି ରେ। ଏ ମୋର୍ ସୁନା, ଏ ମୋର୍ ଧନ। ଦେଖେ, ନାହେଲେ ଫେଭିକଲ ଦେଇଦେବା ରେ ବୁଆ। ହଁ, ଦେଖ। ହଁ, ହେଇଯିବା। ପୁରା 2 ଘଣ୍ଟାରେ। କାଁ ହେଲା? କାଁ ହେବା? ତୁଇ ସୁଧରି ଯିବୁ। ଏ ବୁଆ, ମୁଇଁ ନାଇଁ ସୁଧରେ। ସୁଧରିବୁ? ମୁଇଁ ନାଇଁ ସୁଧରେ ଗୋ, ମୁଇଁ ପିଟମି ବାପା ତୋତେ, ମୁଇଁ ନାଇଁ ସୁଧରେ। କାଁ କରିବୁ ତେ, ହେନ୍ତା ଇଥିର୍ ଲାଗି ତ ତୋତେ ସୁଧରାବାର୍ ଲାଗି ପଠଉଛେଁ ବାବାର ସାଙ୍ଗେ। ମୁଇଁ ନାଇଁ ସୁଧରେ ବୁଆ। ଏଡ଼କିଟେ ହେଲୁ ନ, ସୁଧରିଲା ସିନା ବିହା ବରପନ କମି ରେ, ଭୁଜି ଗୁଟେ ଦେମି ଗାଁ ଲୋକକେ। ଯେ ଏ ବାବୁ, ଛାଡ଼ି ଦିଅ, ଷଣ୍ଢ ଗୁଟେ କରି କରି ଆନମି। ହଁ, ହଁ। ଏ ପୁଅ, ତୁଇ କୁର୍ରା ଛୁଆ ହେଇଛୁ କି ନି? ତୋତେ ଷଣ୍ଢ ଗୁଟେ କରିଦେବେ, ତୁଇ ଯା, ସାଙ୍ଗେ ଟିକେ ଯା। ଷଣ୍ଢ କରିଦେବେ? ହଁ, ଷଣ୍ଢ କରିଦେବେ କା ମତେ? ହଁ। ହଁ, ବେଲେ ଠିକ୍ ଅଛେ, ଯିମି ସେ। ହଁ। ଯେ ଆଉ ଗୁଟେ ଜିନିଷ୍, କିଏ ବି ସୁଧରେଇ ନି ପାରଥିଲେ କେଁ ସେ? ମୁଇଁ ସୁଧରାମି। ହଁ, ଠିକ୍ ଅଛେ। ମୁଇଁ ସୁଧରାମି, ପୂଜା ପାଠ କରମି। ହଁ, ହଁ, ଠିକ୍ ଅଛେ। ଶୁନ ତ, ହଁ। ଶୁନ ତ, ହଁ। ତୋର ବାପାକେ ଜୁହାରଟେ କର। ହଁ? ଜୁହାରଟେ କର। ତୁଇ କହୁଛୁ ବୋଲିକରି ଜୁହାର କରୁଛେଁ, ନାଇଁ ହେଲେ କେନ୍ତା ପିଟସି। ଏ ବା, ଏ ବା। ପୁରା ପିଟସି। ହଁ, ହଁ। ତମେ କହବ ବୋଲେ ଜୁହାରଟେ କରିଦେମି, ହେଲା। କରିଦେ, କରିଦେ। ବାପା, ଜୁହାର ଗୋ। ବୋଲେ ତାରେ ପୁଅ 2 ଘଣ୍ଟାରେ ଭଲ୍ କିନା ଫିର୍। ଏ ବାପା, ମୁଇଁ ସୁଧରିବି ତ ବୋ। ହଁ, ସୁଧରିବୁ। ନାଇଁ ସୁଧରିଲେ? ନାଇଁ ସୁଧରିଲେ କାଁ କରମି ରେ ବୁଆ? ଇନୁ ଧରି। ଏ ବାବୁ, ଯଜ୍ଞ କରମି, ପୂଜା ପାଠ କରମି, ସୁଧରେଇ ଦେମି। ହଁ। କେଡ଼େ କେଡ଼େ ଋଷି ମୁନି ଗଲେ ନ ପଶି, ତୁଇ ଆଇଛୁ କଣ୍ଟି ଯେ ଭଲ୍ କରବୁ କି ନି ଯେ ବୁଆ, ମତେ ଚିନ୍ତା ଲାଗୁଛେ। ଏ ମା, ଡାଉଟ କରୁଛ କାଁ? ହେଟା କେନ୍ ଲୋକ୍ କି ମାହାଜି ପୂଜା କରୁଥିବେ। ନା ହିଁ ମୁଇଁ ନର, ନା ହିଁ ନାରୀ। ମୁଇଁ ତ ରଙ୍ଗ ବାବା, ମାନେ ଆଣ୍ଟି ବାବା। ଏ ମା ଗୋ, ହେନ୍ତା କାଁ? ହଏ। ଏ ପୁଅ, ଇଟା ଆଣ୍ଟି ବାବା। ସୁଧରାମି, ଚାଲ, ଚାଲ ବାବୁ। ଏ ବୁଆ, ଯାଉଛେଁ ବୋ। ହଁ, ଯା। ଏ ବୁଆ। ଏ ବୁଆ, ଆମର୍ ପୁଅ ସୁଧରିବା କି ନି ରେ ବୁଆ? ସୁଧରିମି ତ ରେ। ଭଲେ ଭଲେ ମୋର୍ ପୁଅକେ ସୁଧରେଇ କରି ଆନି ଦେତା ହେ ବାବା, ବୋଇଲେ ତାର୍ ପାତ୍ ତଲେ 69ଟା ନଡ଼ିଆ ପିଟତି ରେ ବୁଆ ଗୋ। ପୁଅ ରେ, କାଇଁ ଗଲା ମୋର୍ ମାଝି? ଏ ପୁଅ, ଜଲଦି ଗୁନା ସୁଧରି ଗୁନା ଆଏବୁ। ଏ ଧନ, ଆରେ ପୁଅ, ଇ ବୁଆ, ଏ ଧନ, ମୋର୍ ସୁନା, ଇ ବୁଆ, ଆ ବେଟା, ଆଲୁ ବନେଇଛେଁ ତୋର୍ ଫେଭରେଟ୍, କାଇଁ ଗଲା? ନା ଗୋ, ଇ ଖେଲି କରି ଆଇଥିଲା ମୋର୍ ପୁଅ, କାଇଁ ଗଲା? ଯେ ଶୁନ୍ ତ। ହଁ? ଏ ବାବୁକେ ଇ ଟିକେ ଦୁଷ୍ଟ ହଉଥିସି କି ନି? ଏ ରହ, ଶୁନ ତ, ମୋର୍ ପୁଅର କେନି ଫେଭରେଟ୍ ଆଲୁ ଭଜା ବନେଇଛେଁ। କାହିଁ ଗଲା? କେନି ଖେଲି କରି ଆଇଥିଲା କେନି? ଖାଇବା କହ ତ ଟିକେ। ଆରେ ହେଟା ତ କହୁଛେଁ, ଶୁନଲେ ତ କହେମି ରେ। ତୁମର ସବୁଲା ଚବର ଚବର କହ। ବାବୁ ଯେନ୍ ଦୁଷ୍ଟ ନାଇଁ ହଉଥିଲା କେଁ? ହଁ। ହେ ଆଣ୍ଟି ବାବା ଗୁଟେ ଆଇଥିଲା, ତାର୍ ସାଙ୍ଗେ ବଟେଇ ଦେଇଛେଁ, ଭଲ୍ ହେବା, 2 ଘଣ୍ଟାରେ ଭଲ୍ ହେଇକିନା ଆଏବା। କାଣା? ତୁମେ କେନ୍ ବାବା ଗୁଟେ ନେ ଦେଇଦେଇଛ ମୋର୍ ପୁଅକେ? ହଏ। ଗାଁର୍ ଛୁଆ, ମୋର୍ ପୁଅକେ କାଁ ବୋଲିଦେଲୁ? ହେଁ? ଏତେ ଛୋଟ୍ ଛୁଆ ତୋର୍ କାଁ କଲା ଯେ ତୁଇ ଅଲଗା ବାବା କାଁ ଦୁଷ୍ଟ କରୁଥିଲା ବତା? ବୁଆ, ଦୋଷ୍ କରବାର୍ କଥା କହେସୁ କେଁ? ଆଉ? ଯେନ୍ ମାଡ଼ ଛତି ଛୁଟି ଯାଏ, ବ୍ରହ୍ମାଣ୍ଡ କମ୍ପି ଯାଏସି। ଓ! ଆର୍ ଛଞ୍ଚ ନାଇଁ ରହେ, ଯେନ୍ ତୋର୍ ପୁଅ ଯେନ୍ ପିଟା ପିଟି ହେଇଛେ। ଏଡ଼େ ଛୋଟ୍ ପୁଅଟେ ତୋତେ ପିଟି ଦଉଛେ ଯେନେ ଗାଁର୍ ଛୁଆ, ତୋତେ ଚିଏଇ ଯାଉଛେ। ଆଉ ଏଖେନ୍ ତାର୍ ମା ତୋତେ କୁଟବା ଯେ କେନ୍ତା ହେବା? ଏ ବୁଆ, ବୋଇଲେ ଇଟା ତୋର୍ ଇରାଦା କାଣା ଅଛେ ଇଟା? କାଣା ଇରାଦା ଅଛେ? ଆଜ୍ କାଲର୍ ଜମାନା ଜାନଲୁ ନ କି ନି? ଦେଖ ତ, ଦେଖ ତ, କେନ୍ କେନ୍ ପରଲୋକ୍ ମାନେ ଆସୁଛନ୍, ଛୁଆ ମାନକେ କିଡନାପ କରିକେ ନେଇ ଯାଉଛନ୍, କଲଜା ଫୁଫସା ପରେ କରି ବିକି ଦଉଛନ୍। ଦେଖ, ତୋତେ ଲାଷ୍ଟ ୱାର୍ଣ୍ଣିଂ ଦେଇଦେଲି, ମୋର୍ ପୁଅ ଉପରେ ଆଗ୍ ନି କର୍। ମୋର୍ ପୁଅକେ ଯଦି କିଛି ହେଇଛେ, ଗାଁର୍ ଛୁଆ ତୋତେ ଏନ୍ତା ପିଟମି ନା ତୋର୍ ମୁହଁ ଦେଖାବାର୍ ଲାୟକ୍ ନି ରହୁ, ବୁଝଲୁ? ମୋର୍ ପୁଅକେ ଜଲଦି ଆନ୍। 2 ଘଣ୍ଟା ପରେ ଆଇବା, ଇହାଦେ ତ 5 ମିନିଟ୍ ହଉଛେ ନେଇଛେ। ଏ ବୁଆ, ମୋର୍ ପୁଅକେ ଆଜ୍ ନି ଆନଲେ କି ନି, ମୁଇଁ ମରିଯିମି। ଦେଖ ତ, ଆଲୁ ଭଜା ବନେଇ କରି ରଖିଥିଲି ମୋର୍ ପୁଅ ଲାଗି। ମୋର୍ ଧନ ରେ, ମୋର୍ ସୁନା ରେ, ତୋତେ ଆଲୁ ଖୁଆଇବାକୁ ମନ। କାହିଁ ଗଲୁ ରେ ମୋର୍ ଧନ ରେ, ତୋତେ ଆଲୁ ଖୁଆଇବାକୁ ମନ। ଆ, ପଲେଇ ଆ, ରହିକା ଭଲ୍ ନି ସେ, ଆ ଇଆଡ଼େ। ମୋର୍ ଧନ ରେ, ସୁନା ରେ, ସୁନା ରେ, ମୋର୍ ସୁନା ରେ। ସୁନା ରେ, ସୁନା ରେ, ମୋର୍ ସୁନା ରେ। ଏ ବା, ମୋର୍ ପୁଅକେ ମାରିଦେଲା। ଗୁଟେ କଥା କହେମି କେଁ? ମୋର୍ ପୁଅ ଆଉ ନି ଆସଲା କି ନି, ତୋତେ ନି ଛାଡ଼େ, ଇଟା ଜାନିଥା। ଏ ଶୁନ୍ ତ ରେ। କାଣା? ମୁଇଁ କି ନି, ମୁଇଁ ନିଜକେ ନିଜ୍ ବହୁତ ବଡ଼ ହୁସିଆରଟେ ବୋଲି ଭାବୁଥିନି ଗା। ଆଜି ମତେ ପତା ଚଲୁଛେ, ମୁଇଁ ଗୁଟେ ବେଡ଼ାଟେ ବୋଲି। ନା ହେଲା ରିୟା, ତୋତେ ଶସ୍ତି ବିହା ହେଇଥିଲା ବାଗିର୍ ଲାଗୁଛେ। ତୁଇ ଭକୁଆଟା ବୋଲି ତୋତେ ବିହା ହେଇଥିଲି। ଲେକିନ୍ ମୁଇଁ କାଁ ଜାନିଛେଁ? ମୋର୍ ପିଛ୍ ପଛ୍ ଦି ଏତେ ବଡ଼ କାଣ୍ଡଟେ ଘଟେଇ ଦେଇଛୁ ତୁଇ। ମୋର୍ ପୁଅ ନି ଆଇଛେ। ବେଲା ତୋର୍ 12 ବଜେ କରି ଅଛେ। ମୋର୍ ପୁଅକେ ଆନମୁ ନି ଜାନି। କେନ୍ କେନ୍ ବାବା ନିକେ ଦେଇକରି ଆଇଛୁ ଯେ ଆନମୁ ଯା। ର, ର, ର। ଇ ବୁଆ, ହଁ ଦେ, ଆମର୍ ପୁଅ ହେଟା ଆଉଛେ ବୁଲିଆ ଲାଗୁଛେ କାଏଁ ଯେ? କେନ୍ ଦି ଆଉଛେ? ହରି ଓମ୍ କେଶିଆ। ମୋର୍ ପୁଅ। ହେ। ଠଗୁଛୁ ମତେ। ହଁ। କାଣା ଗୁଟେ ଉଁ ଉଁ କଲା? କାଣା, ତୁଇ ଚୁପ୍ ରହ। ହଁ। ମୋର୍ ପୁଅ। ଇଏ। ମୋର୍ ପୁଅ କାଏଁ ଯେ? ୟେସ୍, ଆମର୍ ପୁଅ। ଇଟା ମୋର ଫୋନ। ଏ ବା, ଏ ମା, ପଛେ, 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 ଇଆଡ଼େ ଛାଡ଼, ବାବୁକେ ଛାଡ଼। ବାବୁ କାଁ ବୋଲେ ଛାଡ଼, ମୋର ବାବୁ ହେ ଆଉ। ଇଟାକେ ଶୁଦ୍ଧି କରି କରି ଆନିଛେ, ହେଁ? ଏ, ସାଲା ପାଚଲା ବୁଢ଼ା, ଛାଡ଼। ପଛେ, ପଛେ। ଏ, ଯେ କାଁ କରି ହେନ୍ତା ବୋଲୁଛୁ? ହେଟା ସେ ବାବା, ହେଟା ସେ ବାବା 2 ଘଣ୍ଟା ଲାଗି ପଠେଇଥିଲି, ଦେଖ ଆମର ପିଲା କେନ୍ତା ସିଧା ସାଧା ଠିଆ ହଉଛେ ଯେ। ଇଟା କେନ୍ତା ପ୍ରକାରର ବାବା? ହ୍ୟାଲୋ। ଇଏ ମା, ବହୁତ ଲୋକ ଆସେ, ତୁମର ବାବୁକେ ଠିକ୍ କରି ନାଇଁ ପାରେ ବୋଲୁଥିଲ ଆରୁ। ଯେ ମତେ ଡାଉଟ ଲାଗୁଛେ ବାବା, ମୋର ପୁଅ ତ ଏନ୍ତା ସିଧା ସାଧା ନାଇଁ ଥାଇ। ରହିଯା, ତୋର ଡାଉଟ କର, ମତେ ଛାଡ଼ି ଦେ। ପାରୁଛୁ ବୋଲେ ପରୀକ୍ଷା କରିବି ଦେଖ। ପରୀକ୍ଷା? ହଁ ରେ, ପରୀକ୍ଷା ଟିକେ କରୁଁ। କାଁ ପରୀକ୍ଷା ଗୋ? ଦେଖ, ବାବୁ ମତେ କେତେ ପିଟୁଥିଲା। ହଁ। ଆରେ ଟୁକେଲ ମାନକୁ 5 ଟଙ୍କା, 10 ଟଙ୍କା ଦେଇକରି ଚୁମା ମାରୁଥିଲା। ଇଟା ବାବୁ ସୁଧରି ଯାଇଛେ ଦେଖ। ମୋର ପୁଅ, ମୋର ପୁଅ କେଭେ ବିଗିଡ଼ି ଥିଲା ଯେ ସୁଧରିବା ଗୋ? ଏ ଯେ ଶୁନ ତ ବାବା। ହଁ। ମୋର ପୁଅକେ ପରୀକ୍ଷାଟେ କରମି। ପରୀକ୍ଷା କରବ? ପହଲା ଇ କାଁ କାଣା ଶିଖି କରି ଆଇଛେ, ସେଟା ମୁଇଁ ଦେଖାମି। ଠିକ୍ ଅଛେ? ଏ ଶୁନ ତ। ବାବୁ। ହଁ, ହଁ ବାବା। ତୋର ବାପାକେ ପ୍ରଣାମ କର। तुम ही मेरे बापा, तुम ही मेरे पिता, तुम ही देवता हो, तुम ही भगवान हो। ଲାଖେ ବଛର ବଞ୍ଚିଥା ରେ ପୁତା। ମୋର ପୁଅ। ଦେଖଲ ବାବୁ। ହଁ ବାବା। ମାତାକୁ ପ୍ରଣାମ କର। ତୋର କୁଲେ ମତେ ଜନମ କରି ଲାଡଲା କଲୁ ଗୋ ମା, ମୋର ମା, ମୋର ମା, ମା ଜୁହାର। ଭଲେ ଥା ବେଟା, ଭଲେ ଥା। ଦେଖଲା, ଦେଖଲା, କେନ୍ତା ମତେ ଡାଉଟ କରିଥିଲା। ମୋର ପୁଅ କେତେ ସୁଧରି ଗଲା। ଯେ କେତେ ସୁଧରି ଡାଉଟ କରବା ମତେ? ନାଇଁ, ନାଇଁ ବାବା, ତୁମର ଉପରେ କିଛି ଡାଉଟ ନାଇଁ କରୁ। ଚଲ ବେଟା, ଘର ଯାଅ। ର, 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 ତୁ କାହିଁ ଏନ୍ତା ହଉଛୁ? ଆ, ଇଆଡ଼େ ଖସରି ଆ। କାଁ ହେଲା ଗୋ? ଯେ ଜୁହାର କରିଦେଲା ଯେ ହେଇଗଲା କାଏଁ? ଏ ବା, କାଣା ସେ କରବାରୁ? ତାର ଗୁଣ ଚରିତ୍ର ବି ଟିକେ ପରୀକ୍ଷା କରମି ଯେ। ଏ ବା, ପରୀକ୍ଷା ବୋଲେ ଯାଇଛ ତ ଫେର କେନ୍ତା ହେସି ଯେ? ମୁଇଁ ତ ଜାନିଛେଁ ଧୁରକୁଟ ପିଟସି, ଲେକିନ ଆର୍ କାଁ କରବାର କେ ପଡବା? ପରୀକ୍ଷା ତ ଟିକେ କରବାର କେ ପଡବା। ଇ ସବୁ ଲଗା କଲା ମୋର ଛୁଆ ଉପରେ। ଯେ ଶୁନ ତ ବାବା। ହଁ। ବାବୁ ତ ଉଁ କଲେ ପିଟୁଥିଲା ହାତ ଉଠେଇ କରି। ହଁ। ଇହାଦେ ହାତରେ ଉଁ ପରୀକ୍ଷା ଟିକେ ଷ୍ଟାର୍ଟ କରମା। ହଁ, ପୁରା କର। ହଏ। ଏ ପୁଅ। ହଁ ପିତାଶ୍ରୀ। ତୋର ଭୁଜନି ହାତ ଟିକେ ଟେକା ତ ରେ ବୁଆ। ଭୁଜନି ହାତ? ହଏ। ଜୟ ଶ୍ରୀ ରାମ। ବଢିଆ, ବଢିଆ, ବଢିଆ। ଦେଖଲୁ ଯେ ବାବା, ଗୁଟେ ହାତ ଟେକଲେ କାଣା ହେବା? ଆର୍ ଗୁଟେ ହାତ ଟେକେ ବୋଲସି। ଏ ବୁଆ, ଇ ତ ଡେବରି ହାତକେ ଟିକେ ଟେକ ତେ ବେଟା। ଜୟ ଶ୍ରୀ କୃଷ୍ଣ। ଦେଖଲା। ଏ ଯେ ଶୁନ ତ, ଏ ଗୁଡ଼େ କେନ୍ତା ଲାତ ମାରୁଥିଲା, ଗୋଡ଼ ଗୁଡ଼େ ଟିକେ କରସି। ତୁମେ ତ ଗୋ, ହଁ। ଏ ପୁତା, ଏ ଭୁଜନି ଗୋଡ଼ ଟିକେ ଟେକ ତ ବୁଆ। ଜୟ ଶିବ ଶମ୍ଭୁ। ବଢିଆ, ବଢିଆ, ବଢିଆ। ଏ ବାପା, ଲାଷ୍ଟଟା ଗୁଟେ କରମି ନା ଗୋ। ଯେ ଏ ପୁଅ, ଏ ଦୁହି ଗୋଡ଼କେ ଟିକେ ଟେକ ତ ବେଟା। ଆଁ? ଦୁହି ଗୋଡ଼କେ ଟିକେ ଟେକ। ଆବେ ଏ ମୁରୁଖ ବା, ଆରେ ଏ କୁକୁର ବା, ଏ ମୁଇଁ ଚାରି ହାତ ଗୋଡ଼କେ ଚୁଠେଇ ଟେକି ଦେମି ଯେ, ମୁଇଁ ହିଟି ନାଇଁ ପଡ଼େ କାଁ? ହଁ ତ, ଠିକ କହୁଛ ମୋର ପୁଅ। ମତେ ମାରବାର ପ୍ଲାନ୍ କରୁଛେସ୍, ଆଁ? ମତେ ମାରବାର ପ୍ଲାନ୍ କରୁଛେସ୍। ଆଗୋ ମା, ମତେ ମାରବାର ପ୍ଲାନ୍ କରୁଛେ ତୋର ବର ଦେଖ, ମୁଇଁ ନାଇଁ ସୁଧରେ। ନା ଗୋ, ତୁମେ ଦୁହି ହାତ ଗୋଡ଼ କହୁଛ ଯେ କେନ୍ତା ଉଠାବା ପାରେ କେଁ? ନାଇଁ ସୁଧରେ ନ ରେ ବାବା। ପହଲା ତ ତୋତେ ପିଟମି ବେ। ଏ ବାବା ରେ, ଏ ବାବା, ଇନେ ସୁଧରେ ନ ରେ। ଏ ପିଟ, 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 ଠିକ କରୁଛୁ।